ତ ଦେଖିପାରୁଥିବେ, ଏଇଟା ଆମର ଦାନ ବାକ୍ସ, ଯେନ୍ଟା କି ଆମର ସାର୍ ଆମକେ ଗିଫ୍ଟ କରିଛନ୍। ସାର୍, ବହୁତ ବହୁତ ଧନ୍ୟବାଦ ସାର୍, ନମସ୍କାର। ଆଉ ବହୁତ ତାର ମାନେ ଭାବି ଚିନ୍ତିକିରି ଆମକେ ଗୁଟେ ଏନ୍ତା ଜିନିଷଟେ ଗିଫ୍ଟ କରିଛନ୍ ଯେ ଆମେ ଯେନ୍ଟା କି କେବେ ଭୁଲି ନାଇଁ ପାରୁଁ। ଆମେ ଗୁଟେ ସାମ୍ନାରେ ପଟି ପାଲ ପକେଇକିରି ଯେମିତି କି ଆମକେ ଦାନ ଦଉଥିଲେ ଆମର ଦୃଷ୍ଟିହୀନ କଳାକାର ମାନକେ। ଆଉ ସଦେଇପାଲିର ଆମର ଯେନ୍ ଅଛନ୍ ଆଜ୍ଞା, ଆମକେ ଏଇଟା ବହୁତ ସୁନ୍ଦର ଜିନିଷଟେ, ଆଜି ତାଙ୍କର ଘରକେ ଆମେ ପ୍ରୋଗ୍ରାମ ଆସିଥିଲୁ, ଆଉ ଏଇଟା ଦାନ ବାକ୍ସଟେ ବନେଇ ଦେଇଛନ୍, ଯେନ୍ଟା କି ଆମକୁ ତାକର ଗାଁ ପାଖେ ସୁଲିଆ ଯାତ୍ରା ହେସି, ସେଇ ଦିନ ଆସବାର୍ ଲାଗି କହୁଥିଲେ, ଆମେ ଆସି ନାଇଁ ପାରିଲୁ। ତ ଆଜି ତାଙ୍କର ବାପାର ଶ୍ରାଦ୍ଧ କ୍ରିୟାରେ ଆସିଥିଲୁ, ତ ସେଇ ଦିନ ଆମକେ ଏଇଟା ଗିଫ୍ଟ ଦେଇଛନ୍। ବହୁତ ସୁନ୍ଦର, ବହୁତ ଖୁସି ଲାଗଲା। ଆଉ ଏଇଟା ହଉଥିଲା ଏଇ ଜାଗାରେ ପ୍ରୋଗ୍ରାମ, ଦେଖିପାରୁଥିବେ। ମୋର୍ ଯୁଡ଼େ ମେଲୋଡି ଯାଉଛନ୍। ମେଲୋଡି, ହଁ, ଅଛି। ଅଦା। ହଁ, ହଁ।